my new vlog. ଆଉ ଦେଖିପାରୁଥିବ, ଆଜକା ମୁଇଁ ଧାନ୍ ଶୁଖେଇଛେଁ, ଆଉ ସେ ଧାନ୍ ଭରବାରେ ଭାତ। ଦେଖ, କେଲେଇଛୁଁ ଏତ୍କିରେ, ଆଉ ଏତ୍କିରେ କେଲାଲା ହେଇଛେ, କାଣା କି ଏଥି କୁଦ ବାହାରଲା। ଆଉ ଏଇଟା ଭରବାରେ, ଜଲ୍ଦି ଜଲ୍ଦି ଭରି ଦଉ। କେତେ ପାକେଟ୍ ହେବା ଯେ ଦେଖବାର୍କେ ପଡ଼ବା ବେଲେ, କେତେ ପାକେଟ୍ ହଉଛେ ଦେଖୁଛୁଁ। ବେଲେ କେତେ ପାକେଟ୍ ହେବା ଯେ, ତୁମେମାନେ ବି ଦେଖୁଥ କେତେ ପାକେଟ୍ ହେବା ଯେ। ଫାଇନାଲି ଏଇଟା ସେ ଟିକରା ଧାନ୍ ଯେନ୍ଟା କି ମୁଇଁ କାଟି ଯାଇଥିଲି ଫାଇନାଲି। ବେଲେ ସିଧା ଚାଲ। Welcome to my new vlog. ଆଉ ଆଜକେ ଦେଖିପାରୁଥିବ ଗୁଟେ ଅଲଗା ଭିଡ଼ିଓ, କାଣା କି ଯେନ୍ ଧାନ୍ ଶୁଖା ହେଇଥିଲା, ବେଲେ କଟା ହେଇଥିଲା ହାର୍ଭେଷ୍ଟରରେ, ସେ ହାର୍ଭେଷ୍ଟର ଧାନ୍ ଆଜକା ଶୁଖା ହେଇଥିଲା ଇନ। ଆଉ ଯେତ୍କି କୋଦୋ ବାହାରଲା ହେତି ନା କଣ ପୁରା ଦୁଇ ପାକେଟ୍ ଉପରେ ହେବା। ଦେଖିପାରୁଥିବ କୋଦୋ, ବେଲେ ଏଇଟା କୋଦୋ ଫେର୍ ଧାନ ଛାନବାର୍ ଲାଗ୍ବା। ଏଇଟା ଦୁଇଥର, ଏଇଟା ଥରେ ଛନା ହେଇଛେ ଉପର ଗଦାଟା, ଏଇଟା ଥରେ, ଏଇଟା ଦୁଇଥର, ଏଇଟା ତିନିଥର ଛନା ହେଇଛେ। ମାନେ ତାପରେ ଏନ୍ତି ହେଇଛେ, ବେଲେ ଫେର୍ ଆମେ ଛାନି ଦଉ, ଛଣା ଛାଣି ହେଇଛେ, ସରିଯାଇଛେ ଛାନବାରଟା, ବେଲେ ଫେର୍ ଖାଲି ଭରବାରଟା ବାକି ଅଛେ। ଆଉ କେତେ ପାକେଟ୍ ହେଲା କାଣା ହଉଛେ ତ ମୁଇଁ ବତଉଛେ। କେନ୍ତା ଟିପିଛୁ ଏଇଟା? ହାଁ? ଖାଲି ଅଧା କାମ। ଇଏ ଘାଗରା ରସି ହେଲା ହେ କି ଦୁଧ ପୋଲା ବେଲେ ଦେଇ ନା ଦେନ୍ତା। ରସି ଟିକେ ଖୁଜଲେ କାମ। ରସି ନା ନା ପଡ଼ି। ରସି ଲାଗି ଫେର୍ ଗୁଟେ ରସି କେ କରିନେବୁ। ହ୍ୟାଲୋ ଗାଇସ୍, ଫାଇନାଲି ସବୁ କାମ ସରିଗଲାନ, ଏଛେନ୍ ମୁଇଁ ଯାଉଛେଁ ଗାଧି ସିଧା। ହ୍ୟାଲୋ ଗାଇସ୍, ଫାଇନାଲି ମୁଇଁ ଇଟା ଦୁର୍ଗା ପୂଜା ଦେଖି ବାହାରି ଗଲିନ, ଆଉ ଫାଇନାଲି ଏଛେନ୍ ବାହାରଲିନ, ପୁରା ରେଡ଼ି ହେଲିନ। ଆଉ ଧାନ୍ ଧୁନି ତ ପୁରା ରଖା ରଖି କରିଦେଇଛେଁ, ଆଉ ଗାଧି ବି ପକେଇଥିଲିନ, ଆଉ ଖାଇ ବି ପକେଇଛେଁ। ବେଲେ ଏଛେନ୍ ସିଧା ଡାଇରେକ୍ଟ ଯାଉଁ ସିଧା ଲଖନପୁର। ଆଉ ବାଟେ ଘାଟ ତ ସବୁ ଅନ୍ଧାରେ, ମାନେ ବାଟ ଘାଟ ଦେଖି ନାଇଁ ପାରେନ, ସିଧା ଡାଇରେକ୍ଟ ଯାଉଁ ଲଖନପୁର। ପଲେଇ ଆସିଲିନ ଏଇଟା ଲଖନପୁର ଦେଖି, ଫାଇନାଲି ଏଇଟା ଗାଡ଼ି ଗୁଡ଼ା ଥୋଇ ଦେଇଛନ୍। ଆଉ ଏଇଟା ଦେଖିପାରୁଥିବ, ଏଇଟା ଯାଉଛୁଁ ଏଇଟା ଇଆଡ଼କେ। ବେଲେ ଫାଇନାଲି ଏଇଟା ଆମେ ଇନ ଗାଡ଼ିକେ ଥିବାର କହୁଛନ୍, ଥୋଇ ଦେଇଛନ୍। ବେଲେ ଫାଇନାଲି ଯାଉଁ ଏଛେନ୍ ରାମ ମନ୍ଦିର। इसको ଟିକେଟ୍ ବାଲା ଆମର ଚିହ୍ନା ଜଣା ହେଇଗଲା। କିଏ ଅଛି? ଏ ପିଲା। ବାଇକ୍ କେନ ରଖବ ଦାଦା ଆଉ? ଛାଡ଼ିକେ ଯିମା। ଏଇଟା ଏନ୍ତା ଯିବୁ। ହଁ, ମନ୍ଦିର କି ବନ୍ଦ କରବାନି। ମନ୍ଦିରଟା ଭଲ ଅଛି, କେନ୍ ଖରାପ ଅଛି? ଇଟା କାଣା? ନା ଛିଟକେ, ଯିବା। କାହିଁ ବି ଦାଦା। ହ୍ୟାଲୋ ଗାଇସ୍, ଫାଇନାଲି ଆମେ ପଲେଇ ଆସ୍ଲୁ ଏଇଟା। ଆଉ ଏଇଟା ଏଣ୍ଟ୍ରି କଲୁ। ଗଲା କାକା ଆସୁ ବୋଲି କାରେ। ନୂଆ ବାବୁ, ମା ବୁଲିଆ ଗାଡ଼ି ହେ। ହ୍ୟାଲୋ ଗାଇସ୍, ଫାଇନାଲି ଆମେ ପଲେଇ ଆସ୍ଲୁ ନା, ଦେଖିପାରୁଥିବ ଲୋକ୍ କେତେ ଭିଡ଼। କାକା, ଏ ତ ଡୁଙ୍ଗରି ନ ତ କିନା ଜହ ଲାଗୁଛି ରେ। ହ୍ୟାଲୋ ଗାଇସ୍, ଫାଇନାଲି ଆମେ ସେ ବାଟେ ତୁନକା ଏଇ ପାର୍କେ ଆସବା ପଡ଼ଲା, କାହିଁ ମୋଲିସଟା ବେଲେ ଇଆଡ଼ୁ ଯିବାକେ ପଡ଼ବା। ବେଲେ ଆମେ ଯୋଉ ଆଉ ମୀନା ବଜାରକେ ବୁଲି ଆସ୍ମା, ଆଉ ତାହେଲେ ବାକିଟା ଦେଖମା। ଆଉ କାଁ କାଁଟା ହଉଛି ସବୁ ଦେଖାମା ରେ। ବେଲେ ଏଛେନ୍ ଯୋଉ ମୀନା ବଜାର। ଖୋଲି ଯାଉଛି କେରେ? ଏ ନା। ଯା ଦେଖା, କେନ୍ତା ଦିଖୁଛେ, ଦେଖା ମିଲୁଛେ, ଜାଣିଛେ, ଦେଖିଲେ ନ। ଆଉ ହ୍ୟାଲୋ ଗାଇସ୍, ଫାଇନାଲି ଏଇଟା ବାର ଅଛି, ଆର୍ କେ ଆସିଛେ। ବେଲେ ଚାଲ ମୀନା ବଜାର ବୁଲି ଆସ୍ମା ଯାଉ। ହଁ ଦାଦା, ଦେଖୁଛୁ। ଆମର୍ ଗାଁର ଲୋକ ବି ଦେଖା ଅଛନ୍। ହାଁ? ଆମର୍ ଗାଁ ଅଛନ୍। ହଁ, ଅଛନ୍, ମନ ଦେଖିଲି ନ ତାକୁ। ମନ କସି ରେ, ଛିସ୍ ରେ। ଘର ଦାଦା ତ, ବଗରକୁ। ଦେଖିଛେ? ବେଣୁଧର କହାନି। ଆଇଁ, ହେନ ଜହ ହେଇଛେ ଡୁଙ୍ଗରି ନୁଲେ। ହେଁ? ଆଜ୍ କାଁ ରେକର୍ଡ ହେଇଛେ, ଦକ୍ଷିଣ ଆସଲା। ଭଲ୍ ଖାଲି ହଉଛେ। ନା ଶୁ ଆମେ ନା ଶୁ। ହ୍ୟାଲୋ ଗାଇସ୍, ଫାଇନାଲି ଦେଖି ପାରା ମୀନା ବଜାର ଆଉ ଚାଲ ଯିମା ଏଛେନ୍ ମନ୍ଦିର ସେಟ್‌କେ। ମନ୍ଦିର ଦେଖାର, ଷ୍ଟେଜ୍ ଦେଖାର ଅଛେ, ବୋଲେ ଚାଲ ସିଧା। ଷ୍ଟେଜ୍ ଦେଖିପାରୁଥିବ, ଏନ୍ତା ଅଛେ, ବୋଲେ ଟିକେ ଛୋଟିଆ ପାଟିଆ ଏନ୍ତା ଲାଗୁଛେ। ଏକା ଭଲ୍ କରୁଛନ୍ କହୁଥିଲେ, କାଏ ଗାଁରେ କହୁଥିଲେ, କାଏ ଦେଖିଥିଲେ, କାଏଲ୍ ତ ଷ୍ଟାର୍ଟ ହେଇଥିଲା, କାଏଲ୍ ନୁ ଷ୍ଟାର୍ଟ ହେଇଛେ। ବୋଲେ ଦେଖିପାରୁଥିବ, ଲୋକମାନେ ବି ଏନ୍ତା ଜମିଛନ୍। ଆଉ ଏଇଟା କାଲି ମନ୍ଦିରେ, କାଲି ପୂଜା ହଉଛେ। ये चांद, ये चांद भी देखो क्या आशिक सितम खाता है। ये चांद भी देखो क्या और जो सितम घटा है बचपन में मामा, बचपन में मामा और जवानी में सनम नजर आता है। कभी की होती सूर्य में चांद की से मोहब्बत, कभी की होती सूर्य में चांद की से मोहब्बत, तब भी तो चांद में दाग है। मुमकिन है चांद से बेवफाई, मुमकिन है चांद से बेवफाई, तब भी तो सूर्य। बगीचा में गई, एक शानदार फूल को देखा और इतने लड़कों के बीच एक बुढ़े को देखा। बगीचा में जितने भी फूल हैं, मुझे गुलाब अच्छे लगते हैं। बगीचा में जितने भी फूल हैं, मुझे गुलाब अच्छे लगते हैं। और इस महफिल में इतने सारे लोग, मगर इस आदमी को मुझे अच्छे लगते हैं। जी हाँ दोस्तों, हिंदी में बात है, हिंदी में बात है दोस्तों, पानी से प्यास ना बुझी तो मैखाने की तरफ चल निकला। पानी से प्यास ना बुझी तो मैखाने की तरफ चल निकला। सोचा, सोचा शिकायत करूँ तेरे खुदा से, सोचा मैं शिकायत करूँ तेरे खुदा से, और खुदा ने तेरे आशिक निकला। अरे दरिया में पानी पर पानी में फिश। ଆମେ ଇଟା ଯାଏସୁଁ, ଇଟା କା'ନେ କି ପାର୍କିଂ ଆଲାଉଡ୍ ଅଛେ, ଆଉ ଏଛେନ୍ ଘରକେ ଯାଉଛେଁ ଫାଇନାଲି। କା'ନେ କି ଦେଖି ସାରିଲୁନ, ଆଉ ଏନ ଦେଖ ଅଟକିଛନ୍ ଏନ ଦୁଇଟା, ତାହେଲେ ପଲାମୁ ନୁଲେ ଘରକେ। ଏ ତମର୍ କିଛି ଗୁଟେ ଖୁଲ, ଏ ପାଇପ୍ ଧରିଛୁ କି? ପାଇପ୍ ସବୁ ଅଛେ ଏଟା। କୋରିଆ ଅଛି ଟିକେ ଟିକେ। ବାହାର କର, ବାହାର କର, ହାଁ? 2 ନମ୍ବର, 2 ନମ୍ବର। ଆଉ ଜଲଦି ଜଲଦି ଚାଲ, ଯିମା, ଏଛେନ୍ ସରଲା। ଦେଖା, ଖାଲି ଡାନ୍ସ ଖାଲି ଦେଖିନି। ଦେଖ ଡାନ୍ସ। ଡାନ୍ସ ନାଇଁ ଦେଖିନ। ଅଲଗା ଅଲଗା ଦେଖା ଲାଗ୍‌ସି ନେ। ପୁଛୁନ୍। ପୁଛୁନ୍। ଆଜ୍ଞା, ପୁଛୁନ୍। ବସ ପୁଛୁନ୍। ଏନା ପୁଛୁନ୍। ବସ୍, ଜମିକି? ହଁ। କାର୍ଡ କିଛି ପୁରା ଡ୍ୟୁଟି ଲଗାନେ ଆଧାର କାର୍ଡ, ଆକାଉଣ୍ଟ ନମ୍ବର ଆନବୁ। ନା, ଏଟା। ଏବେ ପୁଛ ନା ଭଲସେ। ପୁଛି ଯିବୁ ଯେ। आहा हा हा, क्या सुकून मिल रहा है। आ दे, आ दे, आ दे। अरे, ସିଷ୍ଟମ ଅଛି। ସେ ସିଷ୍ଟମ ନା, ଗାଡ଼ି ନା ସାନି ମିଲେ। ଚଲୋ। ଗାଡ଼ି ଚଲାଅ, ଚଲାଅ, ଚଲାଅ। ମୁଇଁ, ଆମେ ନା ଚଲା, ଆମେ ଚଲାଲେ ଫେର୍ ବାଟେ। ଚାବି ଦେ ଦେ ମଖନ କେ। ବାହାର କର। ବାହାର କର, ବାହାର କର, ବାହାର କର। ଇ ଥଣ୍ଡା କାରେ।